ହ୍ୟାଲୋ ଏଭ୍ରିୱାନ୍, ଜୁହାର ସମସ୍ତଙ୍କେ। କେନ୍ତା ଅଛନ୍ ଆପଣମାନେ ସମସ୍ତେ? ହୋପ୍ ସମସ୍ତେ ବହୁତ ଭଲରେ ଥିବେ, ଖୁସିରେ ଥିବେ। ଆଉ ଆମେମାନେ ସମସ୍ତେ ବି ବହୁତ ଭଲ ଅଛୁଁ। ଲାଷ୍ଟ ବ୍ଲଗ୍ ତ ଆପଣମାନେ ଦେଖିଥିଲେ କି ହଜବେଣ୍ଡ ମୁମ୍ବାଇ ଅଲରେଡ଼ି ପଲେଇ ଗଲେନ। ତ ଫିଲହାଲ ଆମେ ଘରେ ଅଛୁଁ, ଆମେ ଏକଲା ଏକଲା। ଆଉ ଇଟା ବରି ବନାବାର୍ ପ୍ରିପାରେସନ୍ ଚାଲିଛେ। ତ ସେଇଥିଲାଗି ଗୁଟେ ଇଟା କୁମ୍ଢ଼ା ତୁଲବାର୍ ଲାଗି ଆସିଥିଲୁ ଆମେମାନେ ବାରିଆଡ଼େ। ଜଷ୍ଟ ଲହ ଗୋଟେ ଥିଲା, ବାକି ଉଣ୍ଡି ଉଣ୍ଡିକିନା ଏତେ ସାରା କୁମ୍ଢ଼ା ହେଇଛେ ଯେ ଆଉ କାଣା କହେବି। ତ ଆମର୍ ବିରି ବରି ବନା ହେବା, ତ ସେଥିରେ କାଣା କି ଆମର୍ ଇ କୁମ୍ଢ଼ାର ମଞ୍ଜି ବି ମିକ୍ସ କରାହେସି ନା, ତ ସେଇଥିର୍ ଲାଗି ଇଟା ତୁଲିକିନା ଗୋଟେ ଅନା ହେଇଛେ। ନି କହେସନ୍ କୁମ୍ଢ଼ା ଛାପକି ଦେଲେ ବାଲ୍ ପାଚିସି, ତ ବାପାର ହାତ୍ ଆଉ ସେ ବସ୍ତାଟା ତଲେ ବି ଦେଖି ପାରୁଥିବେ, ପୁରା ହ୍ୱାଇଟ୍ ହେଇଯାଇଛେ ନ। ସେଇଥିର୍ ଲାଗି ବୋଧେ କୁହାଯାଏସି ବାଲ୍ ପାଚିସି, ନିହେଲେ ବାଲ୍ କେନେ ପାଚୁଥିବା, ଜଷ୍ଟ ଘଡ଼କର୍ ଲାଗି ହ୍ୱାଇଟ୍ ହେଇଯାଉଥିବା। ଆଉ ଏଇଟା ଛାପକିକିନା ଯଦି ଇନ୍ କେସ୍, ମାନେ ଆମର୍ ହେୟାର୍‌ରେ ଯଦି ହାତ୍ ଦେଇଦେଲେ। ତ ବାପା ସେଟା ମଞ୍ଜି ଟିକେ ଭରେଇ ଦଉଛନ୍। ଆଉ ମା ଯାଇଥିଲା ବିରି ପିସାବାର୍ ଲାଗି। ଆମର୍ ଗାଁରେ ଯେନ୍ ବିରି ନି ପିସାସନ୍ କେଁ, ସେ ମସିନ୍ ଅଛେ। ଆଗେ କାଲେ ତ ବାଟିକି ଲାଗୁଥିଲା, ବାକି ଏବେ କେତେ ସୁବିଧା ହେଇଗଲାନ। ତ ଏଇଟା ପୁରା ପରାତ ଗୁଟେରେ, ପରାତେ କହ, ନେଇକିନା ଆସିଛେ ମା। ଆଉ ଏଇଟା ହେଇଗଲା ନେକ୍ସଟ ଡେର ସକାଲ, ମାନେ ଏଇଟା ଗଲା କାଲି ଇଭିନିଂରେ ଏଇ ସବୁ ପ୍ରିପାରେସନ୍ କରାହେଇଥିଲା। ଏଇଟା ଏବେ ସକାଲ ହେଇଗଲାନ, ସକାଲୁ ବରି ପକା ହଉଛେ। ସକାଲେ ଏଇଟା 7:30ରୁ 8 ପାଖାପାଖି ଟାଇମ୍ ହେଇଯାଇଥିଲାନ। ମୁଇଁ ଶୁଇ ଶୁଆକିନା ଉଠଲି, ବ୍ରସ୍ ଟିକେ କରିନେଲି। ଆଉ ଏଇଟା ଚାଚି ଘରର ଖଲା, ଖଲା କହ ୟା ଗ୍ୟାରେଜ୍ ଘର କହ, ଚାଚି ଘରେ ବହୁତ ସାରା, ମାନେ କାଣା କହେସନ୍ କି ଗାଡ଼ି ମଟର ଅଛି ନା, ତ ତାଙ୍କର ଗୋଟେ ଗ୍ୟାରେଜ୍ ଘରଟେ ଅଛି, ଯେନେ କି ପୁରା ସକାଲରୁ ପୁରା ଇଭିନିଂ ଯାକର, ସନ୍ଧ୍ୟା ଯାକର ପୁରା ଖରା ଆଏସି। ତ ଏଇଠାନେ ପକା ହଉଛି ବରି। ତ ଏଇଟା ଆମର୍ ଡବକା ବରି, କେନ୍ ମାନେ କାଣା କହେସନ୍ ଯେ ତ ମୁଇଁ ଟିକେ ନି ଜାନି। ସମସ୍ତେ ଡବକା ବରି କହେସନ୍ କି କାଣା ଯେ, ବିନା ନୁନ୍ ଦିଆଟା ଏଇଟା ବନା ହଉଛେ ପହେଲେ। ଆର୍ ତାର୍ ପରେ ବନା ହେବା ଆମର୍ ଭଜା ବରି, ବିହନ ବରି, ଯେନ୍ କୁମ୍ଢ଼ାର ବିହନ ବାପା ରାତିରେ ନି ବାହାର କରୁଥିଲେ କେଁ, ସେ ବିହନ ମିକ୍ସ କରିକିନା, ନୁନ୍ ମିକ୍ସ କରିକିନା ଦୁଇ ଟାଇପ୍‌ର ବନସି, ଯେନ୍ଟା କି ଇଟା ଆମର୍ କାଏଁ ଡବକା ବରି ଆମର୍ ତରକାରୀ ଫରକାରୀରେ କରାହେସିନି କେଁ, ମିକ୍ସ କରାହେସି ସେଇଟା। ଆଉ ଭଜା ବରି ମାନେ ଯେନ୍ ବିହନ ବରି, ସେଇଟା ଅଏଲ୍‌ରେ ଛନା ହେସି ଆଉ ଯେନ୍, ମାନେ ଖିଆ ହେସି ସେଟା। ଆଉ ଏଇଟା ଆମର୍ ବଡ଼ମା ଜଣେ ଘର୍ ପାଖର୍, ସେ ବାହାରିଛନ୍, ସେ ଏଇଟା ଫେଣ୍ଟି ଦଉଛନ୍। ଯେତେ ଅଧିକା ଫେଣ୍ଟଲେ ହେତେ ଭଲ୍ ହେସି ନି କହେସନ୍ କେଁ। ଆଉ ବିରି ମାନେ କି ଫେଣ୍ଟବାଟା ତ ଜରୁରୀ ଏ। ତ ସେ ବଡ଼ମା ଜଣେ ବାହାରିଛନ୍, ସେ ମାନେ ଫେଣ୍ଟି ଦଉଛନ୍। ଆଉ ସିଆଡ଼େ ମା, ଚାଚି ଏମାନେ ସମସ୍ତେ ବରି ବନଉଛନ୍। କାଣା କେଡ଼େ ସୁନ୍ଦର ଖରା ଦଉଛେ। ତ ମୁଇଁ ଟିକେ ୱେଦର ରିପୋର୍ଟ ବି ଚେକ୍ କରୁଥିଲି, ବେଲେ ଯେନ୍ ଦିନ ଏଇଟା ବରି ବନା ହଉଛେ, ତାର୍ ନେକ୍ସଟ ଡେରୁ 3-4 ଦିନ ଫେର୍ ଟିକେ ବାଦଲ ରହିପାରେ, ହାଲକା ସା କହ, ପାର୍ସିଆଲି କ୍ଲାଉଡ଼ି ମାନେ ଅଛେ ବୋଲିକିନା ଦେଖାଯାଉଥିଲା। ହେଲେ ଆଉ ଦିନେ ବି ଆଉ ଟିକେ ବତରାବାର ଥିଲା। ଆଜି ଗୁଟେ ଖଟ୍ ଭେର୍ ମାନେ କାଣା କହେସନ୍ କି ଆମର୍ ବିହନ ବରିଟା ବନା ହେଇଛେ, ଆଉ ଗୁଟେ ଖଟ୍ ଭେର୍ ଡବକା ବରି ବନା ହେଇଛେ। ତ ଏଇଟା ଆହୁରି ବି ଏକ୍ସଟ୍ରା ବନାବାର ଅଛେ, ବାକି ସେଟା ପରେ ପରେ ବନା ହେବା। ମେନଲି ବନା ହଉଛେ, ଦିଦିକୁ ଏଇଟା ପଠା ହେବା। ସମସ୍ତେ ତ ଜାନିଛନ୍ ଦିଦି ବାଙ୍ଗାଲୋରରେ ରହେସି। ତ ତାର୍ ଲାଗି ସବୁ ପଠା ହେବା। ତ ଭଜା ବରି ଗୁଟେ ଖଟ୍ ଆଉ ଆମର୍ ଡବକା ବରି ଗୁଟେ ଖଟ୍ ହେଇଯାଇଛେ ନ। ତ ହେତ୍କି ହେତ୍କି ବି ପଠେଇଦେଲେ କାଫି ଏ। ତାର୍ପରେ ପରେ ପରେ ସେମାନେ ଆସ୍ଲେ ବି ନେଇକିନା ଯିବେ ନ। ତାର୍ପରେ ଟିକେ ବାଦଲିଆ ପାଗ ଦେଖଉଥିଲା ୱେଦରରେ କହିଲି, ସେଟା ହଟିଗଲା ପରେ ଫେର୍ ଆହୁରି ଏକ୍ସଟ୍ରା ଟିକେ ଅଧିକା ବନା ହେବା। ତ ମୁଇଁ ଏଇଟା ବ୍ରସ୍ ବୁର୍ସା କରି ସାଇଡ୍ ଦେଇଥିଲି ଆଉ ଗଲି କେନ୍ତା କେନ୍ତା ବରି ବନଉଛନ୍ ଟିକେ ଦେଖି ଆସି ବୋଲିକିନା। ତାର୍ପରେ ଏଇଟା ଖାଇବାର୍ ଲାଗି ଟିକେ ପ୍ରିପାରେସନ୍ କରୁଛେ। ଖାଇବାର୍ ଲାଗି କହିଲେ ଆମର୍ ଚାଉଲ୍ ଗ୍ରାଇଣ୍ଡ କରିକିନା ରଖା ହେଇଥିଲା, ତ ସେଇଟା ଟିକେ ବନେଇ ନଉଛେଁ। ରୁଟି କହ, ପିଠା କହ, ଯାହା କହ, ବନେଇ ନଉଛେଁ ଦୁଇଟା। ଆଉ ତାର୍ ସଙ୍ଗେ ମିଲ୍କ। ମିଲ୍କ ଆକ୍ଚୁଆଲି ଡକ୍ଟର ମତେ କହିଥିଲେ କି ଦୁଇ ଟାଇମ୍ ମିଲ୍କ ପିଇବ, ଗୋଟେ ପ୍ରୋଟିନ୍ ପାଉଡ଼ରଟେ ବି ଦେଇଛନ୍ ସେଟା ମିକ୍ସ କରିକିନା। ବାକି ମୁଇଁ ନା ଦୁଇ ଟାଇମ୍ ପ୍ରାୟ ନି ପିଇବାର୍, କାଏଁଯେ କି ସକାଳ ଟାଇମ୍‌ରେ ଯେନ୍ ଦିନ ମିଲ୍କ ଯଦି ମୁଇଁ ପିଇଦେଲି, ସେଦିନ ମତେ ଟିକେ ପ୍ରୋବ୍ଲେମ୍ ଲାଗ୍ସି, ଅଜିବ୍ ସା ଟିକେ ଦଗଦ୍ ଆସ୍ଲା ଲେଖେ ଲାଗ୍ସି। ଏଇଟା ରୁଟିରେ ମୁଇଁ ଭେଜିଟେବଲ୍ସ କିଛିଟା ଥିଲା, ସେଟା ବି ମିକ୍ସ କରିଦେଇଛେଁ। ଭଲ୍ ଏ ନା, ଏଖେନ୍ ଯେତ୍କି ଭେଜିଟେବଲ୍ସ ଖାଇ ପାରଲେ। ତ ସେଟା ରୁଟି, ବାକି ଦିନେ ଦିନେ ସକାଲେ ମିଲ୍କ ପିଇଦେସି, ତ ଆଜି ଯେନ୍ତା ରୁଟି ସଙ୍ଗେ ମିଲ୍କ ପିଇଦେଲି ସେନ୍ତା। ତ ଖାନା ପିନା କରି ସାରଲି ଆଉ ଆସ୍ଲା ବେଲକେ ପୁରା ଏଇଟା ଯେନ୍ ଆମର୍ ଡବକା ବରି ଗୁଟେ ଖଟ୍ ଭରି ଯାଇଛେ ନ, ଏଇଟା ଷ୍ଟାର୍ଟ ହେଇଛେ ସେକେଣ୍ଡ ଆମର୍ ଯେନ୍ ଇଏ ବରି, କାଣା କି ମଞ୍ଜି ଦେଇକିନା ଯେନ୍ ବନା ହଉଛେ ଯେ ଭଜା ବରି, ୟା ତ ଆମର୍ କୁମ୍ଢ଼ାର ଯେନ୍ ମଞ୍ଜି ଦେଇକିନା ବନା ହଉଛେ ନି କେଁ, ସେଇଟା। ତ ବସ୍, ଆଜି ଫାଇନାଲି ଏଇଟା ବରି ବନା ହଉଛେ। ଆଉ ଖରା ବି ବହୁତ ସୁନ୍ଦର ଦେଲା କହ, ପୁରାପୁରି ଶୁଖିଗଲା। ନେକ୍ସଟ ଡେ ବି ଶୁଖେଇଥିଲୁ, ସେଟା ନେକ୍ସଟ ଡେ ଟିକେ ବି ଆପଣମାନଙ୍କୁ ଦେଖାବି କେନ୍ତା ହେଇଛେ ଆମର ବରି ଯେ। ସେଦି ବରି ବନାବାର୍ ନିହା ସରେ, ତ ମୁଇଁ ମା'କେ ପଚାରଲି କି ମା, ମୁଇଁ ଟିକେ ସବଜି, ଭେଜିଟେବଲ୍ସ ଯାହା ଯାହା କାଟବାର୍ କରବାର୍ ଅଛେ, କରିଦଉଥିସି, ତାକି ଲେଟ୍ ନି ହେବା, କାଏଁଯେ କି ଅଲରେଡ଼ି 10 କେତେ ବଜି ଯାଇଥିଲାନ। ତ ଏଇଟା ଭାଜି ଶାଗ୍ ଟିକେ ଅଛେ, ତ ଭାଜି ଶାଗ୍‌ରେ ଟିକେ ଚତରେଇ ନେବି। ଆଉ ତାର୍ ପରେ ଗୁଟେ ମିକ୍ସ ତରକାରୀ ବନା ହେବା, ଫୁଲକୋବି, ବନ୍ଧାକୋବି, ଗାଜର, ବାଇଗନ୍ ଏସବୁ ଦେଇକିନା। ତ ଏଖେନ୍ ସମସ୍ତେ କହେସନ୍ ଗା, ସମସ୍ତେ କହେସନ୍, ସେଟା ଜାନିଥିଲେ ବି। ଆଉ ଷ୍ଟାର୍ଟିଂରେ ଯେତ୍କି ବେଲେ ପ୍ରେଗନେନ୍ସି ଆମର୍ ରିଭିଲ୍ କରାହେଇଥିଲା, ସେତ୍କି ବେଲେ ବି କହୁଥିଲେ ସମସ୍ତେ କି ଭଜନ ଶୁନବାର୍ କଥା। ତ ମୁଇଁ ସବୁଦିନ ସକାଲୁ ଉଠ୍ସି ଆଉ ଟିକେ ଆମର୍ ଏଲେକ୍ସା ଅଛେ, ଏଲେକ୍ସାରେ ଟିକେ ଭଜନ ଚଲେଇ ନେସି, ଶୁନ୍ସି। ଆଉ ଯଦି ଏକ୍ଲା ଥିସି, ଏନ୍ତା କିଛି ବୁତା କାମ୍ ବି କରୁଥିସି ନା ବସିକିନା, ତ ମୁଇଁ କିଛି ବି ଭଜନ ଚଲେଇ ନେଇକିନା ସେଟା ଟିକେ ଶୁନୁଥିସି। ତ ଘରେ ସିଆଡ଼େ ସମସ୍ତେ ଅଛନ୍ ବରି ବନାବାର୍ ଆଡ଼େ, ମୁଇଁ ଇଆଡ଼େ ଘରେ ଏକ୍ଲା ଅଛେଁ, ତ ମୁଇଁ ସେଟା ମା'ର ଫୋନ୍ଟା ନେଲି ଆଉ ଟିକେ ଭଜନ ଗୁଟେ ଚଲେଇ ନେଲି। ଆଉ ତାର୍ ପରେ ବସିକିନା ଏଇଟା ଭାଜି ଶାଗ୍ ଟିକେ ଚତରଉଛେଁ। ଧର, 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 ଧର। ଲେ, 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 ଲେ। ହେଲା, ହେତ୍କି? ନେ, ନେ। ଅଳି, ନାଇଁ, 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 ନାଇଁ। ଏଇଟା ଯେତ୍କି ଭେଜିଟେବଲ୍ସ କାଟବାର୍ ଥିଲା ସବୁ ସାରିଦେଲି। ଭାଜି ଶାଗ୍ ଚତରଉଥିଲି, ସେଟା ବି ସରିଗଲା। ତାର୍ ପରେ ମା ବି ସିଆଡ଼େ ବରି ବନେଇକିନା ସାରି ଦେଇଥିଲାନ। ତ ମୁଇଁ ଗଲି, ଯେନେ ବରି ପକା ହେଇଛେ ସେଠାନେ ଟିକେ ଜୁଗିଦେଲି, ଯେହେତୁ କାଣା କହେସନ୍ କି ରୋଡ୍ ଦ୍ୱାରା ଏ ନା, କେତେ ପଶୁ ପକ୍ଷୀ ସମସ୍ତେ ଆସୁଥିସନ୍, ଆଉ ନି ଶୁଖବାର୍ ଯାକ ଟିକେ ନି ଜୁଗଲେ ତ ନି ହେଇପାରେ। ତ ଏଇଟା ସରଲା। ସେଟା ନନି ଛୁଆ ବି ବସିଥିଲା, ଟିକେ ନନି ଛୁଆ ସଙ୍ଗେ ବି ଖେଲି ନେଲି। ସେ ଏବେ ବହୁତ କଥା ଲାଗୁଛେ, କଥା ଲାଗୁଛେ ମାନେ ସ୍ପଷ୍ଟ ଆଉ କେନେ ଯେ ଚିଲ୍ଲା ଚୁଲ୍ଲି ନି କରସନ୍ କେ। ବହୁତ କ୍ୟୁଟ୍ ହେଇଛେ ଏଖେନର ଟାଇମ୍ ଥି। ସେ ଘେଁସରୁଛେ ବି, କିଛି ଜିନିଷ୍ ଧରିକିନା ଠିଆ ବି ହେଇ ପାରଲାନ। ସବୁ ସବଜି କଟାକଟି କରିକିନା ସାରିଦେଲି। ଆଉ ଇନେ ଆମର୍ ବରି ପକା ହେଇଛେ, ତ ଇନେ ବି ଟିକେ ନି ଜୁଗଲେ ନି ଚଲେ, କାଏଁଯେ କି ଇ ସାଇଡ଼୍ଟା ଗା ରାସ୍ତାଟା ଆମର୍। ଇନେ କେତେଟେ କାଁ କହେସନ୍ କି ବିଲେଇ, କୁକୁର୍, କେତେ ଜୀବଜନ୍ତୁ, କୁକୁରା, ତ ନି ଜୁଗଲେ ନି ଚଲେ। ତ ମୁଇଁ ମା'କେ କହେଲି କି ମା, ମୁଇଁ ସବୁ ସବଜି କାଟି କୁଟା ଦେଇଛେଁ, ତୁଇ ଟିକେ ଧୁଇ ଧୁଆ କିନା ସବୁ ଟିକେ ରେଡ଼ି କରିଦେ। ତାପରେ ମୁଇଁ ୟା ତ ରାନ୍ଧିଦେବି ତ ତୁଇ ଜୁଗବୁ, ୟା ତ ତୁଇ ରାନ୍ଧିଦେ, ତ ମୁଇଁ ଇନେ ଟିକେ ୱେଟ୍ କରିନଉଛେଁ, ଜୁଗି ଦଉଛେଁ ବୋଲିକିନା। ତ ବସିଥିଲି ମୁଇଁ ଏଠାନେ, ଟିକେ ଖରା ବି ତାପି ନଉଥିଲି, ବରି ବି ଜୁଗିଥିଲି। ଟିକେ ଛାଇ ହେଇ ଆସ୍ଲାନ, ଦେଖି ପାରୁଥିବେ ଗୋଟେ ସାଇଡ଼୍ର ଖଟ୍ ନେ। ମୁଇଁ ଯେନ୍ତା ଷ୍ଟାର୍ଟିଂରେ କହେଲି କି ପୁରା ସନ୍ଧ୍ୟା ଯାକର୍ ଖରା ଆଏସି, ବାକି ଇ ସାଇଡ଼୍ରେ ଟିକେ ଏନ୍ତା 11-12 ବଜେ ଟାଇମ୍ରେ ଆମର୍ ସାମ୍ନାରେ ଗୋଟେ ଇଏ ଗଛଟେ ଅଛେ, କାଣା କି ଆମର୍ ଆମ୍ ଗଛଟେ, ତ ଟିକେ ଛାଇରା ହେଇଯାଇସି, ତ ସିଆଡ଼େ ଦେଇ ଲାଗ୍ବା। ତ ମୁଇଁ ଭାବୁଥିଲି ଏକ୍ଲା ଟିକେ ତରା ତରା କରିଦେବି ତ ହେଇଯିବା, ବାକି ହେଇ ନି ପାରଲା। ତ ଫିର୍ ମା'କୁ ଡାକଲି କି ମା, ଏଠାନେ ଛାଇ ହେଇଯିବା, ସେ ଉପର ସାଇଡ଼୍ରେ, ଆଗ୍ ସାଇଡ଼୍ରେ ଟିକେ ଦେଇଦଉଁ ବୋଲିକିନା। ତ ବସ୍, ବରି ଦିନେରେ ତ ମ୍ୟାକ୍ସିମମ୍ ଶୁଖିଗଲା, ବାକି ଦିନେରେ ଶୁଖିକିନା ଓପକାବାରଟା ପସିବଲ୍ ନୁହେଁ, ମିନିମମ୍ 2-3 ଦିନ ନି ଶୁଖାଲେ। ତ ନେକ୍ସଟ ଡେ ସକାଲେ ଫେର୍ ମୁଇଁ, ମାନେ ମା ଶୁଖେଇଛେ, ତ କେନ୍ତା ହେଇଛେ ବରି ଦେଖାବି ଆପଣମାନଙ୍କୁ ଆଉ। ତ ଏଇଟା ନେକ୍ସଟ ଡେ ସକାଲର ଭିଡ଼ିଓ ଏ। ସକାଲୁ ସକାଲୁ ଏଇଟା ରାଇସ୍ ଧୁଆ ହେଇଛେ ଟିକେ। ଭାବୁଥିବେ କେନ୍ତା କଲିଆ ଅଛି ନା, ତ ସଫା କରା ନି ଆହେ, ଜଷ୍ଟ ଟିକେ ଧୁଇକିନା ମା ଶୁଖେଇଛେ, ଫିର୍ ସେ ତାକୁ ସଫା କରାଇବା ତ ହ୍ୱାଇଟ୍ ବନିଯିବା। ଏଇଟା ଚାଚି ଘରର୍ ଧାନ୍। ଇ ବର୍ଷ ଆମର୍ ଏଇଠାନେ, ପିଠାପଥନେ ପ୍ରାୟ ସମସ୍ତଙ୍କର ହି କେନ୍ତା କି ଆନ, ବାକି ଆମର୍ ପାଖର୍ ଆଖର୍ ଯେତ୍କି ବି ଧାନ୍ ହେଇଛେ ଗା, ସବୁ ଭଲସେ ଶୁଖିନି, ମାନେ ବହୁତ ପୋଲ୍ ବାହାରବା। ତ ସମସ୍ତେ ଦାଇ ସାରିକିନା, ମାନେ କାଣା କି ଶୁଖଉଛନ୍। ଆମର୍ ଧାନ୍ ବି ଶୁଖା ହେଇଥିଲା, ଚାଚା ଘରର୍ ଧାନ୍ ବି ଶୁଖା ହେଇଛେ। ତାରପରେ ସେଟାକେ ଧୁକା, ମାନେ କି ଉଡ଼ା ହେବା ପଙ୍ଖା ଚଲେଇକିନା, ତାରପରେ ଯାଇକିନା ବସ୍ତାରେ ଭରା ହେବା। ମାନେ ବିଲକୁଲ ବି ଭଲ୍ ନି ହେଇ କହ। ତ ଏଇଟା ଦେଖିପାରୁଥିବେ, ଇ ସାଇଡ଼୍ରଟା ହଉଛେ ଆମର୍ ଭଜା ବରି, ବିହନ ବରିଟା, ଆଉ ଏଇଟା ହଉଛେ ଡବକା ବରି। ତ ମା କହେଲା କି ଉପର ସାଇଡ଼୍ରଟା ପ୍ରାୟ ଶୁଖିଗଲାନ, ତ ଏବେ ଟିକେ ଉଲ୍ଟେଇ ଦେମା, ତ ତଲ୍ ସାଇଡ଼୍ ଯେନ୍ ନି ଅଛେ କେଁ, ସେ ତଲ୍ ସାଇଡ଼୍ଟା ବି ଭଲସେ ଶୁଖିଯିବା। ଆଉ ହାଲକା ସା ଟିକେ ସୁଲସୁଲିଆ ପବନ ବି ଦଉଛେ, ମାନେ କାଣା କି ଖରା ବି ଦଉଛେ, ବାକି ବାଦଲିଆ ପବନ ଗୋଟେ ନି ଆଏସି କେଁ, ସେନ୍ତା ବାଦଲିଆ ପବନ ଟିକେ ବି ଆସୁଛେ ଆଜି। ତ ଠିକ୍ ଅଛି, ଆଜିର୍ ଭିଡିଓଟା ଏତ୍କି ନ ଏଣ୍ଡ କର୍ମା। ହୋପ୍ ଆପଣମାନକେ ପସନ୍ଦ ଆସିଥିବା। କେନ୍ତା ଲାଗଲା କମେଣ୍ଟ କରିକିନା ଟିକେ ସିଓର ଜଣାବେ। ଆପଣମାନଙ୍କର ଫ୍ୟାମିଲି ଫ୍ରେଣ୍ଡ ମାନଙ୍କର ସାଙ୍ଗେ ଟିକେ ସେୟାର କରବେ, ଲାଇକ୍ କମେଣ୍ଟ ତ ସିଓର କରବେ। ତ ଠିକ୍ ଅଛେ, ଆଜିର୍ ଭିଡିଓଟା ଏଣ୍ଡ କରୁଛେଁ। ଦେଖା ହେମା କାଲି ଗୁଟେ ନୂଆ ଭିଡିଓରେ, ନେକ୍ସଟ ଭିଡିଓରେ। ଜୁହାର, ବାଏ।